ନାନୀ, ଏଟା ବିରିୟାନୀ କେନ୍ତା ବନଉଛେ ଦେଖ। ଆଜ୍ ବର୍ଥଡେ। ଦେଖି ଆସ। ଦେଖ। ଆଜ୍ ବର୍ଥଡେ ଅଛେ ମୋର୍ କାକାର ପିଲା। ଦେଖା ଦେ ଟିକେ। ଏ ଦେ। ଦେଖ, ତାକର ହଜବେଣ୍ଡ ଆଇ କରି ଆପ୍ ଘାଁଟବେ ଦେଖ। ହାଁ? ଚାଉଲ୍ ଫେର୍ ପୁରା ଦୁଇ ଡେକ୍ଚି ନାଇଁ ହେଇ ନା, ହାଫ୍ ହେଇଥିଲା। କାଣା? ଚାଉଲ୍, ଚାଉଲ୍। ହଁ। ଏମନେ ମାନେ ବିନା ଜାନେ ଆଟ ଚଲେଇ ଦେଇଛନ୍ ନା। ଚିକେନ ଆନ, ଚିକେନ ଆନ, ଇନେ ଧୁଅ। ଦେଖ, ଇଟା ମୋର୍ କାକିଟେ। ନା ଗୋ କାକି, ଇଟା ମୋର୍ ବଡ଼ କାକି। ଦେଖଲ, ଇଟା ନାଟକ, ତମେ ନି ଜାନବାର୍, ତାକର ଛୁଆ କନ୍ଦା ହେଇ। ଦେଖୁଛ, ଚିକେନ ବାରି ଧୁଇମି ବଲାକେ ତାର ପୁଅ କାନ୍ଦଲା। ବାହାନାବାଜି ଚାଲଲା। ଓହୋ। ମାଂସ ଧୁଛେଁ, ଚିକେନ ଲଭର କିଏ କିଏ ଅଛ ତ ଖାଇବ ଆସ ଆଜି ପାର୍ଟି ଆମର ଘରେ। ମୋର୍ ଭାଇର ବର୍ଥଡେ ଅଛେ, ଆଶୀର୍ବାଦ ବି ଦେବ, ବର୍ଥଡେ କେକ୍ ବି ଖାଇବ, ମାଂସ ବି ଖାଇବ। ଆର୍ ଯେନ୍ତା ସବୁଦିନ ମୁଇଁ କହେସି, ମୁଇଁ ହିଁ ରାନ୍ଧସି ସବୁ ଜାଗାତେ, ଇଟା ଫେର୍ ଉତରି ଗନୁ ରାନ୍ଧବାର୍ ଲାଗି। ହଁ, ହେଲା, ହେଲା। ହେଲା। ସରି ସାରଲାନ, ସବେ ଭୁଜି ଖାଉଛନ୍। ଆରେ ନାଇଁ, କେନ୍ତା ଲାଗୁଛେ ଭୁଜି? ଏକ ନମ୍ବର, ଏକ ନମ୍ବର। ଫେର୍ ତୁଇ ପୁଛଲୁ। ଇଆଡ଼େ ଦେଖ ତ। କହ। ଭାତ୍ ତୁନ୍ ଏକ ନମ୍ବର ହେଇଛେ। ମୋର୍ ଶାଲୀ ଏକଲା ଖାଇଦେଲା, ମୋର୍ ଭାଇକେ ବି ନି ଡାକଲା। ହଁ, ଠିକ୍ କରନୁ ମା। ଖରାପ ଲାଗଲା। ହଁ, ଠିକ୍ ହେଇଛେ। ଦେଖ, ସବ୍ ଖାଉଛନ୍ ଆପନା ଧୁନ୍ ଥି। ଦେଖ, ଦେଖ ଖାନା ପିନା। ମୋର୍ ପୁଅ ଏଟା ବାଢୁଛେ କେକ୍। ଦେଖ। Bye bye.